ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍ ମା ସୁଲିଆ ସମ୍ବଲପୁରୀ ବ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ। ଆଜି ଆମେ ଆମ୍ ଚଟନି ଟିକେ ବନାମା। କେନ୍ତା କରି ବନାସାଁ କାଣା ଯେ ଆପଣମାନେ କହେବେ, ଦେଖବେ, କହେବେ, ଖାଏବେ ବି, ଟିକେ ଟିକେ ଦେମୁ। ଆପଣମାନେ ବି କେନ୍ତା କରି କରସନ୍ ଯେ ଲାଇକ୍ କମେଣ୍ଟ କରବେ, ଆରୁ କେନ୍ଟା ଭୁଲ୍ ଭାଲ୍ କାଣା ହେଲେ ବି କହେବେ ଯେ ଜାନି ହେବା କେନ୍ଟା ଆମେ ନି ଦଉଛୁଁ ସବୁ। ଠିକ୍ ଅଛେ, ମୁଇଁ ଇଟା ଆମ୍ ତୁଲି କରି ଆନ୍‌ଲି, ପାଏନ୍ ଥି ପକେଇଛେଁ, ଚାଁଛସି, ଆର୍ ଫିର୍ ଚାଁଛମି, କାଟ୍‌ମି ଛୋଟ୍ ଛୋଟ୍ କରି, ଆର୍ କାଣା କାଣା ଦେମି ଯେ ଦେଖାମି। ଆର୍ ଗ୍ରାଇଣ୍ଡର୍ ଥି ବାଟ୍‌ମି ନ, ସିଲ୍ ଥି ଏତେ ଖରା ଥି କିଏ ବାଟି ପାରୁଛି ବୁଆ? ଠିକ୍ ଅଛି, ଏଟା ଚାଁଛମା ଟିକେ। ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍ ମା ସୁଲିଆ ସମ୍ବଲପୁରୀ ବ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ। ଆଜି ଆମେ ଆମ୍ ଚଟନି ଟିକେ ବନାମା। କେନ୍ତା କରି ବନାସାଁ କାଣା ଯେ ଆପଣମାନେ କହେବେ, ଦେଖବେ, କହେବେ, ଖାଏବେ ବି, ଟିକେ ଟିକେ ଦେମୁ। ଆପଣମାନେ ବି କେନ୍ତା କରି କରସନ୍ ଯେ ଲାଇକ୍ କମେଣ୍ଟ କରବେ, ଆରୁ କେନ୍ଟା ଭୁଲ୍ ଭାଲ୍ କାଣା ହେଲେ ବି କହେବେ ଯେ ଜାନି ହେବା କେନ୍ଟା ଆମେ ନି ଦଉଛୁଁ ସବୁ। ଠିକ୍ ଅଛେ, ମୁଇଁ ଇଟା ଆମ୍ ତୁଲି କରି ଆନ୍‌ଲି, ପାଏନ୍ ଥି ପକେଇଛେଁ, ଚାଁଛସି, ଆର୍ ଫିର୍ ଚାଁଛମି, କାଟ୍‌ମି ଛୋଟ୍ ଛୋଟ୍ କରି, ଆର୍ କାଣା କାଣା ଦେମି ଯେ ଦେଖାମି। ଆର୍ ଗ୍ରାଇଣ୍ଡର୍ ଥି ବାଟ୍‌ମି ନ, ସିଲ୍ ଥି ଏତେ ଖରା ଥି କିଏ ବାଟି ପାରୁଛି ବୁଆ? ଠିକ୍ ଅଛି, ଏଟା ଚାଁଛମା ଟିକେ। ଇଟା ଆମ୍ ଚାଁଛୁଛେଁ ମୁଇଁ। ଦେଖୁନ୍, ଇଟା ମୁଇଁ ଛୋଟ୍ ଛୋଟ୍ କରି ଆମ୍ କାଟି ସାରଲି। ଏଛେନ୍ କାଣା କାଣା ଦେମା ଯେ କାଟ୍‌ମା ଟିକେ। ଉଇଲ୍, ମିର୍ଚା, ଚଟନି ପତର୍, ଲେସୁନ୍, ଅଦା ଟିକେ ଟିକେ ମୁଇଁ ଦେସି ବଲ ତ। ଆପଣମାନେ କାଣା ଦେସନ୍ ଯେ କହେବେ। ଠିକ୍ ଅଛେ, ମୁଇଁ ଦେଖୁ ଦେଉଛେଁ ଯେ ନନି। ଇଟା ଉଇଲ୍ ଦେମା, ଉଇଲ୍ କାଟୁଛେଁ, ଉଇଲ୍ ଗୁଟେ। ଉଇଲ୍, ଲେସୁନ୍, ଅଦା, କଞ୍ଚା ମିର୍ଚା, ଚଟନି ପତର୍ ଧୁଇଦଉଁ। ମୁଇଁ ଏତ୍କି ଏଖା ଜିନିଷ୍ ଦେଇକରି ବାଟ୍‌ସିଁ। ଆପଣମାନେ ଅଲଗା କାଁ କାଣା ଦେସନ୍ ବଏଲେ ବି କହେବେ, ଅଲଗା ବି ଭଲ୍ ଲାଗୁଥିବା, ଅଲଗା ଜିନିଷ୍ ଦଉଥିଲେ, ଅଧିକା ଜିନିଷ୍ କାଁ କାଣା ମାନେ ଦେସନ୍ ବଏଲେ। ପୁଦିନା ପତର୍ ଦେବାର୍ କଥା ଯେ, କାହିଁ ପାଏମୁ ପୁଦିନା ପତର୍ ଯେ ଆମେ ଦେମୁ ଗାଁ ଗହଲି ଥି? ଜଗାଲେ ବି ହେସି, ନି ଜଗାବାର୍। ଆର୍ ଖରା ମାସେ କେନେ ହେଲେ ସହଜେ। ଏଟା ଲେସୁନ୍ ମୁଇଁ ଚୁବା ଚୁବି ସହିତ ଦେଇଦେସିଁ, ପୁରିଗଲା। ସବୁ ଦିଶୁଛି। ଚଟନି ପତର୍, କଞ୍ଚା ମିର୍ଚା, ଅଦାକେ ଛୋଟ୍ ଛୋଟ୍ ପିସ୍ କରିକି କାଟିଦେମା। ଏଟା ମୁଇଁ ନି ଜାନିବାର୍ ତ, ସେ ଷ୍ଟେନ୍ ଟୁନା ବି ମଗେଇଛେଁ ଯେ, କେନ୍ତା କରି କରସନ୍ କାଣା ଭଏସ୍ ଓଭର୍ ଦେବାଟା ନି ଜାନବାର୍ ଯେ, ହେଥିର୍ଲାଗି ଆମେ ନିନିକେ ବଏନି, ତୁଇ ଟିକେ ସୁଟିଂ ଟିକେ କରବୁ ମା ବଏଲି। ଏଟା ଆମେ ଦେମା ନୁନ୍, ଗ୍ରାଇଣ୍ଡର୍ ଜାର୍ ଥି ନୁନ୍ ଦେମା, ନୁନ୍ ଆର୍ ଗୁରଭେଲି। ଚିନି ଦେଲେ ବି ହେସି, ଗୁରଭେଲି ଦେଲେ ବି। ମୁଇଁ ଗୁରଭେଲି ଦେମା ବୋଲଛେଁ, ଗୁରଭେଲି ଅଛେ ତ, ବୋଇଲେ ସୁଗର୍ ବି ସବେ ଖାଇପାରବେ ତାର୍ ମାନେ। ଆମ୍ ଚଟନି ସୁଗର୍ ବାଲେ ଚିନି ନି ଖାଇପାରନ୍, ହେଥିର୍ଲାଗି ଗୁରଭେଲି ଟିକେ ଦେମା। ଚାଲୁନ୍ ମୁଇଁ ଦେଖାମି ଗ୍ରାଇଣ୍ଡର୍ ଜାର୍ ଥି ଗ୍ରାଇଣ୍ଡିଙ୍ଗ କରି କରି, ଆର୍ ଆପଣମାନଙ୍କୁ ସବୁ ଟିକେ ଟିକେ ଦେମି ଯେ ଖାଏବେ। ଆର୍ କେନ୍ତା ଲାଗ୍ସି ଆମ୍ ଚଟନି ଯେ ବି କହେବେ। ଚାଲୁନ୍ ଏଛେନ୍ ଆମ୍ ଚଟନି ଆମେ ବାଟ୍ମା ଗ୍ରାଇଣ୍ଡର୍ ଥି। ଆମେ ବାଟ୍ମୁ, ଆପଣମାନଙ୍କୁ ବି ଦେମୁ, ଖାଏବେ। ଆର୍ କେନ୍ତା ଲାଗ୍ଲା ଯେ କହେବେ। ଆମ୍ ଚଟନି କେତେ ଲୋକକେ ଭଲ୍ ଲାଗ୍ସି, କେତେ ଲୋକକେ ଭଲ୍ ନାଇଁ। ବାକି ମୁଇଁ ଜାନବାର୍ ଭିତରେ ବହୁତ୍ ଲୋକକେ ଭଲ୍ ଲାଗ୍ସି। ଆର୍ ମୁଇଁ ତ ଖାଇ ବି ନି ଥାଇ, ଇନକେ ଆଏଲାକେ ଯେ ଆମ୍ ଚଟନି ଖାଇଛେଁ। ମତେ ଭଲ୍ ଲାଗ୍ସି ବୋଇଲେ ମୁଇଁ ସାଧା ବେଶୀ ପସନ୍ଦ କରସି, ଭାତ୍ କି ଇଟା ସାଙ୍ଗେ ନି ଖାଇକରି। ଚିନି ଦେବାର୍ କଥା ଯେ ଏନେ ଗୁର୍ ଦେମା, ଗୁର୍ ବି ଅଛେ ତ। ଆରୁ ସୁଗର୍ ଫୁଗର୍ ବାଲେ ବି, ଇଟା ଟିକେ ବହୁତ୍ ଖଟାଟା କିନି, ଇନକେ ଦେଖା। ଏନେ ଗୁରଭେଲି ଚାର୍ ପାଞ୍ଚଟା ଦେଇଦେମା ଏଇଟା ଏନ୍ତା କରି। ବୋଇଲେ ଖଟା ଆମ୍ ବହୁତ୍ ପୁରା ଏଇଟା ଖଟା ଆମ୍ ପରି। ମୋର୍ ବାପା କହୁଥିଲେ, ମୋର୍ ବାପା ବୋଇଲେ ଶଶୁର୍ ଆନିଛନ୍ କି ଏଇଟା ଆମ୍ ଚଟନି ଟିକେ ବାଟ ଗୋ ଖାଏମା ବୋଇଲେ ତ। ଆର୍ ଆମର୍ ନିନିର୍ ବାପା ବି ବହୁତ୍ ପସନ୍ଦ ତାକର୍, ଖାଏସନ୍ ଆମ୍ ଚଟନି। ସେ ତ ଡେଲି ଗୁଟେ ଗୁଟେ ଆମ୍କେ ହେଲେ ବି ଆମ୍ ହେଲେ ଖାଏବାକେ ପସନ୍ଦ କରସନ୍। କଲର୍ ଟିକେ ସିନା ଅଲଗା ହେସି ଗୁଡ଼୍ ଦେଲେ, ବାକି ଭଲ୍ ଲାଗ୍ସି। ଆପଣମାନେ ସବୁଦିନ ଚିନି ଦେଇକରି କରସନ୍ ବଏଲେ ବି କେଭେ ଗୁଡ଼୍ ଦେଇକରି ବି କରବେ। ଆର୍ ଗୁଟେ ମିର୍ଚା ଦେମା, କମ୍ ରାଗ୍ ଭାଏଲ୍ ହେବା। ଆନସି ମୁଇଁ। ଦୁଇଟା ମିର୍ଚା ଦେଇଛେଁ, ଗୁଟେ ଦେମି। ଶୁଖା ମିର୍ଚାଟେ ଦେଇଦଉନା, କଞ୍ଚା ମିର୍ଚା ନି ଦଉନ। କେତେ ଯଉଥିମା ଫିର୍ ଫ୍ରିଜ୍ ଖୁଲି କଞ୍ଚା ମିର୍ଚା ଆନି। ଦୁଇଟା ମିର୍ଚା ଦେଇଥିନି, ଏଇଟା ଗୁଟେ ମିର୍ଚା, ତିନିଟା ମିର୍ଚା ନେଇ ଦେଇଦଉନା। ଦେଖୁନ୍, ସେ ବଢ଼ିଆ ଆମ୍ ଚଟନି ରେଡ଼ି। ଦେଖୁନ୍, ଇଟା ଆମ୍ ଚଟନି ପୁରା ରେଡ଼ି ହେଇଗଲା। ପୁରା କେନ୍ତା ଦିଶୁଛେ, ଖାଲି ଗୁଡ଼୍ ଦିଆ ହେଇଛେ ଯେ। ଦେଖୁନ୍, ପୁରା ଏଟାକେ ଏନ୍ତାଟା ଟିକେ କି ଯିଏ ଯିଏ ବନାସନ୍ ତ ବନାସନ୍, ଯେନ୍ ମାନେ ନି ବନାନ୍ ବି ଥରେ ଅଧେ ଟ୍ରାଏ କରି ଦେଖିବେ, କେନ୍ତା ଲାଗ୍ବା ଯେ ଦେଖିବେ। ଆର୍ ଗୁଡ଼୍ ବଦଲା ଚିନି ଦେଲେ ବି ହେବା। ଏଇଟା ଚିନି ଦେଇଥିଲେ ପୁରା ସଫା ହ୍ୱାଇଟ୍ ଦିଶଥିତା, ଏଇଟା ଗୁଡ଼୍ ଦିଆ ହେଇଛେ ଯେ ବ୍ରାଉନ୍ କଲର୍ ହେଇଛେ। ଗୁଡ଼୍ର କଲର୍ ବ୍ରାଉନ୍, ସେଥିର୍ଲାଗି ଏଇଥିର୍ କଲର୍ ବି ବ୍ରାଉନ୍ ହେଇଛେ। ମତେ ତ ବାସ୍ନା ଲାଗି ପୁରା କେନ୍ତା ଲାଗିଗଲାନ। ଆପଣମାନେ ବି ପାଖେ ଥିଲେ ହେନ୍ତା ହେତି ମୋର୍ ଭଲିଆ। ଠିକ୍ ଅଛେ। ଠିକ୍ ଅଛେ ସେ। ଆଜିର୍ ଭିଡ଼ିଓ ଏତ୍କି। ଆମ୍ ଚଟନି କେନ୍ତା ଲାଗଲା କମେଣ୍ଟ କରବେ, ସେୟାର, ମୋର୍ ଚ୍ୟାନେଲ୍କେ ଯିଏ ନୂଆ ଅଛନ୍ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ। ଆର୍ ଆମ୍ ଚଟନି ଟିକେ ଟେଷ୍ଟ କରିକିରି ବତାବେ କେନ୍ତା ଲାଗଲା କାଣା ଯେ। ଠିକ୍ ଅଛେ, ରହୁଛେଁ। ଆଜିର୍ ଭିଡ଼ିଓ ଏତ୍କି। ମୁଇଁ ଇଟା ଫିର୍ ମୋର୍ ଭିଡ଼ିଓକେ ଓପନ୍ କରୁଛେଁ, କାଏଁଥିର୍ ଲାଗି ବଏଲେ ଦେଖୁନ୍, ମୁଇଁ ଆମର୍ ଆଜ୍ଞାକେ ନେଲି ଟିକେ ଦେଲି ଯେ ସେ ଖାଇଲେ ଠିକ୍ ଅଛେ ବଏଲେ ଯେ ମୁଇଁ ଟିକେ ଦେଖ୍ସି ଦଗା ବଏଲି। ବେଲ୍କେ ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲି କରି, ଇ ସୁଟିଂ କରି କରି, ଇ ସାମାନ୍ ପତର୍ ମାନେ ଦଉ ଦଉକେ କାଣାକେ ପାସରିଛେଁ ଜାନିଛନ୍? ନୁନ୍, ମୁଖ୍ୟ ଜିନିଷ୍ ନୁନ୍ ଦେବାକେ ପାସରି ଦେଇଛେଁ। ନୁନ୍ ନି ଦେଲେ ତ ସବୁ ଜିନିଷ୍ର ଟେଷ୍ଟ ବେକାର୍ ଏ। ଦେଖୁଛନ୍। ହେତ୍କେ ମୁଇଁ ଟିକେ ଦେଖଲି ଟେଷ୍ଟ କରି ବେଲେ ନୁନ୍ ନି ଦେବାର୍ ବୁଆ ବଏଲେ, ଫିର୍ ନୁନ୍ ଟିକେ ଦଉଛେଁ। ଏଛେନ୍ ଟିକେ ଟେଷ୍ଟ ଅଲଗା ହେବା, ହେତ୍କେ ଆପଣମାନେ ଖାଏବେ ଆର୍ କହେବେ। ଏଛେନ୍ ଆର୍ ମୋର୍ ଆର୍ ନି ଭିଡ଼ିଓ ଇଟା, ରହୁଛେଁ ବୋଲିକରି କହିକରି ବି ଆର୍ ଭିଡ଼ିଓ ନି ଏଡ଼୍ କରେନ, ରହୁଛେଁ ନ। ଠିକ୍ ଅଛେ ଆଜ୍ଞା, ରହୁଛେଁ, ରହୁଛେଁ। ମୋର୍ ଚ୍ୟାନେଲ୍କେ ଲାଇକ୍ ସବସ୍କ୍ରାଇବ୍ ଟେ କରବେ, ଯେନ୍ମାନେ ବି ନୂଆ ଆଇଛନ୍। ଆର୍ ମୁଇଁ କାଏଁଥିର୍ ଲାଗି ଚ୍ୟାନେଲ୍ ଖୋଲିଛେଁ ଯେ ବି, ସେଥି ଆପଣମାନେ ସାହାଯ୍ୟ ସହଯୋଗ ଟେ କରବେ। ମୋର୍ ସେ ଯେନ୍ ନି କେଁ ଡିସ୍କ୍ରିପସନ୍ ବଲସନ୍ ଯେନ୍, ହେନେ ଦେଇଛେଁ ଲେଖାଟେ, ହେଟାକେ ପଢ଼ବେ ତ ଟିକେ ଜାନବେ ମୁଇଁ କାଏଁଥିର୍ ଲାଗି ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛେଁ କାଣା ଯେ। ଆପଣମାନଙ୍କର ସପୋର୍ଟ ସାହାଯ୍ୟ ହେଲେ ଯେ ଆଗକେ ଯାଇ ହେବା, ନି ହେଲେ କିଛି କରି ନି ହୁଏ। ହେନ୍ତା ଭିଡ଼ିଓ ଛାଡ଼ୁଥ ଆର୍ ହେନ୍ତା ସପନ୍ ଦେଖୁଥ ଭଲିଆ ହେବାର୍ କଥା। ଏ ନିନି ଇଟା ଆସ୍ଲା ଆମର୍, ଚଟନି ଟିକେ ଟେଷ୍ଟ କରି ଦେଖ ବୋଲଛେଁ, ଭିଡ଼ିଓ ନି କରେନ ବୋଲତନି, ଫିର୍ ଟିକେ ଦଉଛେଁ, ଟେଷ୍ଟ କରି ଦେଖବା। ହାତେ ଧର୍, ଚାଟି କରି ହାତେ ହାତେ ଖାଇ ଦେଖ ଟିକେ କେନ୍ତା ଲାଗୁଛେ। ବଢ଼ିଆ ଲାଗୁଛେ। ଆଜିର ଟା ସ୍ପେଶାଲ ହେଲା। ସତେ? ଭଲ୍ ଲାଗୁଛେ କେଁ? ଠିକ୍ ଅଛେ, ଆମର୍ ନିନିକେ ଭଲ୍ ଲାଗୁଛେ ବୋଲେ ଆପଣମାନଙ୍କୁ ବି ଭଲ୍ ଲାଗ୍ବା। ଖାଇଦେବେ ଟିକେ ଟିକେ ସଭେ, ଆମର୍ ନିନି ଯେନ୍ତା ଚାଟି ଚାଟି ଖାଇଦେଲା ହେନ୍ତା କରି।